ପିଏମ୍ କିଷାନର ବହୁତ ବଡ଼ ଅପଡେଟ୍ ଗୁଟେ ଆସିଛେ। ଯେତ୍କି ବି ଆମର୍ ଚାଷୀ ଭାଇମାନେ ଅଛନ୍, ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍, ନାଇଁ ହେଲେ ଆପଣମାନଙ୍କର ବହୁତ ଅସୁବିଧା ହେବା। କାଏଁ ଯେ ସରକାର ତରଫରୁ ଅଲରେଡ଼ି ନୋଟିସଟା ବି ପଠେଇଛନ୍। ଆଉ ଇ ଅପଡେଟ୍ଟା ଯଦି ନାଇଁ ଜାନବେ, ଆଗାମୀ ଦିନରେ ଯେତ୍କି ବି ପିଏମ୍ କିଷାନ ମାନେ ହଉଛେ, ତ ଆପଣମାନେ ହଇରାଣ ପଡ଼ବେ। ଆଉ ଆମର୍ ଚ୍ୟାନେଲ୍ ଯଦି ଆପଣ ସବସ୍କ୍ରାଇବ୍ କରିଥିବେ ବୋଇଲେ ଆପଣଙ୍କର ଜୀବନରେ କେବେ ବି ଆପଣ ହଇରାଣ ନାଇଁ ପଡ଼ନ୍। କାଏଁ ଯେ ଯେତେ ବି ପ୍ରୋବ୍ଲେମ୍ ମାନେ ରହୁଛେ ଚାଷୀମାନଙ୍କର ଅପଡେଟ୍ଟା, ମୁଇଁ ଯେନ୍ଟାକି ଆମର୍ ଚ୍ୟାନେଲ୍ ମାଧ୍ୟମରେ ଫଟାଫଟ ଧଡ଼ାଧଡ଼ ଅପଲୋଡ଼ କରିଦେସି, ଆଉ ବହୁତ ଜଲ୍ଦି ଆପଣମାନେ ଅଚିନ୍ତା ହେଇକରି ଶିଖିପାରସନ୍ ଆଜ୍ଞା। ଆମର୍ ଗାଁ ଗହଲି ମନକେ କାଣା ହେଇଛେ ନା, ଲୋକମାନେ ବହୁତ ପ୍ରକାର ମୋବାଇଲ୍ ମାନେ ଧରୁଛନ୍, ଯେନ୍ଟାକି 10,000, 20,000, 30,000 ଟଙ୍କା ଦେଇକରି ମୋବାଇଲ୍ ମାନେ ଧରୁଛନ୍। କିଏ ଆଇଫୋନ୍ ଘିନୁଛେ, କିଏ ଅଜା ଫୋନ୍ ଘିନୁଛେ, କିଏ ଦାଦି ଫୋନ୍ ଘିନୁଛେ। ଆର୍ ଗୁଟେ ଫୋନ୍ ବି ବାହାରିଛେ, ସେ ଫୋନର୍ ନାଁ ହେଲା ଯେନ୍ଟାକି ଘଏତା ଫୋନ୍ ଆଜ୍ଞା। ଇ ଘଏତା ଫୋନ୍ ବୋଇଲେ କାଣା, ଆପଣଙ୍କର ପ୍ରଶ୍ନ ଉଠୁଥିବା। ଘଏତା ଫୋନ୍ ହେଲା ଆଜ୍ଞା, ଯେନ୍ ଫୋନ୍ରେ କି ଖାଲି କଲ୍ କରିପାରବ ଆର୍ କଲ୍ ଆସିପାରବା, ଇଟା କହେସନ୍ ଘଏତା ଫୋନ୍ ବୋଲିକରି। ଆଜିକାଲି ତ ଦେଖନ୍, ଯାକେ ଦେଖନ୍ ଖାଲି ସ୍କ୍ରିନ୍ ଟଚ୍ ମୋବାଇଲ୍ ମାନେ ଧରିଛନ୍। ଆର୍ ଇ ସ୍କ୍ରିନ୍ ଟଚ୍ ମୋବାଇଲ୍ ଧରିକରି ଯଦି ଆପଣ କାମ୍ ଯଦି ନାଇଁ ଶିଖି ପାରୁଛନ୍ ଭିଡ଼ିଓ ଦେଖିକରି ବୋଇଲେ, ଆପଣ ଭିଡ଼ିଓ ଦେଖଲାର କୌଣସି ମହତ୍ୱ ନାଇଁ ନା ଆଜ୍ଞା। ଇ କଥା ଗୁଟେ ମନେ ରଖିଥନ୍। ତ ସରକାର ତରଫରୁ କାଏଁଥି ଲାଗି ନୋଟିସ୍ ପଠେଇଛନ୍ ଆଉ କାଏଁ କାମ୍ କରବାକେ ପଡ଼ବା ଆପଣମାନକେ, ସବୁ ଡିଟେଲଟା ଆଜିର ଭିଡ଼ିଓରେ ମୁଇଁ ଆପଣଙ୍କୁ ସବୁ କିଛି ବତାବି। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍ ଆଜ୍ଞା। ପହଲା କଥା ହେଲା ଦେଖନ୍, ଆପଣଙ୍କର ଯେତେ ବି ପିଏମ୍ କିଷାନ ପଇସା ମାନେ ପାଉଛନ୍, ପ୍ରତ୍ୟେକ ଚାଷୀମାନଙ୍କର ଲାଗି ଏଇଟା ବହୁତ ଜରୁରୀ, ଇମ୍ପୋର୍ଟାଣ୍ଟ ନ୍ୟୁଜ୍ ଏ। ଯଦି ଆପଣ ଇ ଅପଡେଟ୍ଟା ଯଦି ନାଇଁ ଜାନିଥିବେ, ଆଗାମୀ ଦିନରେ ଆପଣଙ୍କୁ ଯେନ୍ 2000 ଟଙ୍କା ଲେଖା ପଇସା ପାଇବାର କଥା, ସେ ପଇସା ମାନେ ଆପଣ ଟୋଟାଲ୍ ପାଇ ନାଇଁ ପାରନ୍। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍, ଆଉ ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବଟେ ଠୁକି ଦେଇଥନ୍, ବାସ୍ ଏତ୍କି ନା। ଇ ନୋଟିସଟା ଆପଣମାନେ ଦେଖିପାରୁଛନ୍, ଯେନ୍ଟାକି କଳାହାଣ୍ଡି PM କିଷାନ ବେନିଫିସିଆରୀ ୱିଥ୍ ଏନରୋଲମେଣ୍ଟ, ମାନେ ଏଟାର ଅର୍ଥ ହଉଛେ ଆମର୍ ଜିଲ୍ଲାରଟା, ଯେନ୍ଟାକି ମୋର୍ ପାଖେ ପଠେଇଛନ୍, ଆମର୍ ଜିଲ୍ଲାର, ଆମର୍ କଳାହାଣ୍ଡି ଜିଲ୍ଲାର ଯେତ୍କି ବି ବ୍ଲକ୍ ଅଛେ, ଯେତ୍କି ବି ଗାଁ ଅଛେ, ସବୁ ପଞ୍ଚାୟତ, ସବୁ ବ୍ଲକ୍, ସବୁ ଗାଁର ନୋଟିସ୍ ଯେନ୍ଟାକି ମୋର୍ ପାଖେ ଏବେ ଆଭେଲେବୁଲ୍ ଅଛେ, ଯେନ୍ଟାକି ଆମର୍ କୃଷି ଅଧିକାରୀ ଆଜ୍ଞାମାନେ ମତେ ପଠେଇଛନ୍। ଆଉ ବହୁତ ଭାବରେ ଆପଣ ଜାଣିଛନ୍, ଯେତେ ବି ଆମର୍ ଗଭର୍ନମେଣ୍ଟର ଏମ୍ପ୍ଲୟର ଆଜ୍ଞାମାନେ ରହୁଛନ୍, ମତେ ସେମାନେ ଭଲ୍ ଭାବରେ ଜାଣିଛନ୍। ଯାହା ବି ସେମାନେ ଅପଡେଟ୍ ଦେସନ୍, ତାପରେ ମୁଇଁ ଭିଡ଼ିଓଟା ବନାସି। ଆଉ ସେ ଆଜ୍ଞାମାନେ ବି ମତେ ପଠାଲା ପରେ ମୁଇଁ ଯେନ୍ଟାକି ଆପଣଙ୍କ ଲାଗି ଭିଡ଼ିଓଟା ଏଇଟା ସେପାରେଟ୍ ବନେଇ ଦଉଛେଁ। ଇଟା କେବଳ କଳାହାଣ୍ଡି ଜିଲ୍ଲା ବୋଲି ନାଇଁ, ଆମର ଅଲ୍ ଓଡ଼ିଶା, ଅଲ୍ ଓଡ଼ିଶାରେ ଏଇ ଭଳିଆ ପ୍ରୋବ୍ଲେମଟା ହେଇଛେ। ଆଉ ଯେତେ ବି ଚାଷୀ ଭାଇମାନେ ଅଛନ୍, ସେମାନେ ଏଇଟା ଏବେ ସଲ୍ଭ କରବେ। ଯଦି ଇ କାମ ଯଦି ନାଇଁ କରବେ, ତେବେ ତାହେଲେ ଆଗାମୀ ଦିନରେ ଆପଣ ଯେନ୍ 21 ନମ୍ବର ଇନଷ୍ଟଲମେଣ୍ଟ ପାଇବା କଥା 2000 ଟଙ୍କା, ସେ ପଇସା ଆପଣ ଜୀବନରେ ଟୋଟାଲ ପଇସା ନାଇଁ ପାଇପାରନ୍। ତ ସେଥିଲାଗି କାଏଁ କରୁଛନ୍ ରାଜ୍ୟ ସରକାର, ପ୍ରତ୍ୟେକ ଜିଲ୍ଲାର କେନ୍ ଜିଲ୍ଲାରେ କେତେ ପିଏମ୍ କିଷାନ ପାଉଛନ୍, ସେମାନଙ୍କର ଲିଷ୍ଟ ଗୁଟେ ଗୁଟେ ବନେଇ କରି କୃଷି ଅଧିକାରୀ ଆଜ୍ଞାମାନଙ୍କର ପାଖେ ଇ ଭଳିଆ ଲିଷ୍ଟ ମାନେ ଆପଣ ସ୍କ୍ରିନ୍ର ସାମନେ ଯେନ୍ ଦେଖୁଛନ୍, ଇ ଭଳିଆ ଲିଷ୍ଟ ମାନେ ଗୁଟେ ଗୁଟେ ପଠେଇ ଦେଇଛନ୍। ଇ ଲିଷ୍ଟଟା କେନେ ପାଇବେ? ଇ ଲିଷ୍ଟଟା ପାଇବା ଲାଗି ହେଲେ ଦେଖନ୍, ଆପଣଙ୍କର ଯେନ୍ ଭିଡବ୍ଲ୍ୟୁ ରହୁଛନ୍ କିମ୍ବା କୃଷକ ସାଥୀ ଅଛନ୍ କିମ୍ବା ଏଗ୍ରିକଲଚର ଅଫିସରେ ଯେନ୍ ଆଜ୍ଞାମାନେ କାମ କରୁଛନ୍, ତାଙ୍କର ପାଖେ ଇ ଭଳିଆ ଲିଷ୍ଟଟା ଆଭେଲେବୁଲ୍ ଅଛେ। ଆପଣ ଯେକୌଣସି ଜିଲ୍ଲାର ହେଇଥନ୍, ଆପଣଙ୍କର ଜିଲ୍ଲାର, ଆପଣଙ୍କର ପଞ୍ଚାୟତର, ଆପଣଙ୍କର ଗାଁର କୃଷକ ସାଥୀ କିମ୍ବା ଭିଡବ୍ଲ୍ୟୁ ପାଖେ ଇ ଲିଷ୍ଟଟା ମାନେ ପାଇବେ। ଇ ଲିଷ୍ଟ ପଠାବା କାରଣ ହେଲା କାଏଁଥି ଲାଗି ନା, ଯେହେତୁ ଆଗାମୀ ଦିନରେ ଆପଣମାନେ ପଇସା ପାଇବା ଲାଗି ଯାଉଛନ୍ ଯେନ୍ 2000 ଟଙ୍କା, ସେ ପଇସାରେ ଆପଣମାନେ କେନ୍ତାର ଅସୁବିଧା ନାଇଁ ହୁଅନ୍। ପ୍ରକୃତରେ ଆପଣ ଯଦି ଯୋଗ୍ୟ, ତେବେ ତାହେଲେ ନିହାତି ଭାବରେ ପଇସା ପାଇବେ ବୋଲିକରି ରାଜ୍ୟ ସରକାର ତରଫରୁ ସେଣ୍ଟ୍ରାଲ ଗଭର୍ନମେଣ୍ଟ ପତେ ଇ ଭଳିଆ ନୋଟିସଟା ସମସ୍ତଙ୍କ ଲାଗି ପଠେଇଛନ୍। ପହିଲା ଇନେ ମେନସନ୍ କରାହେଇଛେ ଦେଖନ୍, ଆପଣଙ୍କର ନେମ୍, ଆପଣଙ୍କର ବାପାର ନାଁ, ତାପରେ ମୋବାଇଲ ନମ୍ବର, ଏନ୍ତା ଦେଖୁନ୍ ବୋଇଲେ ସବୁ ବହୁତ ଗୁଡ଼ିଏ ଜିନିଷ୍ ଆପଣକେ ଦିଆଯାଇଛି। ତାପରେ ଗଲା ଆପଣଙ୍କର କେନ୍ କାଷ୍ଟର, ଆପଣଙ୍କର ସବୁ ଡିଟେଲଟା ଇନେ, ଆପଣଙ୍କର ଜିଲ୍ଲାର ବି ଇନେ ମେନସନ୍ କରାହେଇଛେ। ତାପରେ ଦେଖୁନ୍, ଆପଣଙ୍କର ପଞ୍ଚାୟତ ବି ସବୁ କିଛି ଗୁଟେ ଗୁଟେ ମେନସନ୍ କରାହେଇଛେ ଆଜ୍ଞା। ଇ ନୋଟିସ୍ ପଠାବା କାରଣ ହେଲା କେନ୍ ମାନଙ୍କର ଲାଗି ଦେଖନ୍, ପହିଲା ଷ୍ଟେପ୍ରେ ଦେଖନ୍, "Your payment is temporarily stop as you are under separate land transfer." ମାନେ ଏଟାର ଅର୍ଥ ଯଦି ଆମେ କଥା ହେଉଁ ବୋଇଲେ, ଆପଣକେ ମୁଇଁ ସାଫ ସାଫ ଯଦି କହି ବୋଇଲେ, 1/2/2019ରୁ ଯେତ୍କି ବି ଆଜ୍ଞାମାନେ ମ୍ୟୁଟେସନ୍ କରିଛନ୍ ଜମିର, ସେମାନଙ୍କରଟା ଭେରିଫିକେସନ୍ କରବା ଲାଗି କୁହାଯାଉଛେ। ମାନେ ଆପଣ ଯେନ୍ ଜମିଟା କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରିଥିଲେ କିମ୍ବା ଆପଣ ଯେନ୍ ଜମିର ବିବରଣୀ ଦେଇଛନ୍ ଆପଣ ପିଏମ୍ କିଷାନ ପାଇବା ଲାଗି କିମ୍ବା ପାଉଛନ୍ ବି, ତ ସେ ଜାଗାରେ ଆପଣ କାଣା ହେଇଛେ, 2018, 17 ଇ ମସିହାର ଜମି ଯଦି ଡେଟ୍ ଯଦି ଦେଇଛନ୍ ବୋଇଲେ ଆପଣ ନିହାତି ଭାବରେ ପିଏମ୍ କିଷାନ ପାଇବେ, ନାଇଁ ହେଲେ ଆପଣଙ୍କର ଟୋଟାଲ ନାଇଁ ପାଇପାରନ୍। ତ ସେଥିଲାଗି ଇଟା ଯେନ୍ଟାକି ଆପଣକେ ଅପଡେଟ୍ କରବା ଲାଗି କୁହାଯାଇଛେ। ଆର୍ ବି ଲେଖା ହେଇଛେ ଦେଖନ୍, ଆର୍ ଗୁଟେ ବି ଅଛେ ଯେନ୍ଟାକି ମୁଇଁ କହିଦଉଛେ ଆପଣକେ। ଆର୍ ଗୁଟେ କେନ୍ଟା ଅଛେ ନା, ଇଟା ଅଛେ, ଜଣେ ଜଣେ ଲୋକ କାଣା ହେଇଛେ, ଇନଇଲିଜିବୁଲ୍ ଡେଟ୍ ଇନଏକ୍ଟିଭ୍ ଲେଖୁଛେ। ତାର ଅର୍ଥ କାଣା ନା, ଆପଣ ମରିଗଲେ ନା କହେଁ, ଆପଣ ବଞ୍ଚିଛନ୍ କି ନାଇଁ, ସେ ସବୁ ଜିନିଷ୍ ଦେଖବା ଲାଗି ଯେତେବେଲେ ଆପଣ ଷ୍ଟାଟସ୍ ଚେକ୍ କରୁଛନ୍, ଏଇ ଭଳିଆ ଯଦି ଶୋ କରୁଛେ ବୋଇଲେ ଆପଣ ଷ୍ଟାଟସ୍ ଚେକ୍ କଲା ବେଲେ ଆପଣ ବି ଇ କାମଟା ଅପଡେଟ୍ କରା ପଡ଼ବା। ତ ଆର୍ ଗୁଟେ ବି ଅଛେ ଦେଖନ୍, You have been marked as ineligible beneficiary, please visit your nearest agriculture office. ମାନେ ଏନେ ବି କୁହାଯାଇଛେ, ଆପଣ ଯେତେବେଲେ ଷ୍ଟାଟସ୍ ଚେକ୍ କରୁଛନ୍ ବୋଇଲେ ଆପଣଙ୍କର ଇ ଭଳିଆ ଯଦି ଦେଖଉଛେ ବୋଇଲେ ସାଙ୍ଗେ ସାଙ୍ଗେ ଆପଣ କୃଷି ଅଫିସ୍ ସହିତ ଯୋଗାଯୋଗ କରବା ଲାଗି କୁହାଯାଉଛେ। କିନ୍ତୁ ଆପଣକେ ଆର୍ କୃଷି ଅଫିସ୍ ଯିବାକେ ନାଇଁ ପଡ଼େ, ଏବେ ଆପଣ ନିଜରଟା ନିଜେ ହିଁ ସମସ୍ୟାର ସମାଧାନ କରିପାରବେ। ଆର୍ ବି ଗୁଟେ ମେନସନ୍ କରାଯାଇଛେ, ଦେଖନ୍, ଆର୍ ଗୁଟେ ବି ମୁଇଁ ଦେଖଉଛେଁ, ଯେନ୍ଟାକି ଆପଣ ଜାଣବାର୍ ଲାଗି ଆଉ ଟିକେ ସୁବିଧା ହେବା। ହଁ, କାଇଁ ଗଲା ଆର୍ ଗୁଟେ? ଯେନ୍ଟାକି ଯେତେବେଲେ ଆପଣ ଚେକ୍ କରୁଛନ୍, ସେ ପୋର୍ଟାଲରେ ଆପଣଙ୍କର ଲେଖୁଛେ ଯେ ଆପଣଙ୍କର ପରିବାରରେ ସ୍ୱାମୀ ବି ପାଉଛେ, ସ୍ତ୍ରୀ ବି ପାଉଛେ ବୋଲି, ଯେନ୍ଟାକି ଗଭର୍ନମେଣ୍ଟ ଯେନ୍ଟାକି ଆପଣଙ୍କୁ ଡାଉଟ୍ କରିଛନ୍। ତ ସେ ଭଳିଆ କେସ୍ରେ ଯଦି ଆପଣଙ୍କର ଏଇ ଭଳିଆ ଅଛେ ବୋଲେ ବି ଆପଣ ନିଜରଟା ନିଜେ କରବେ ଆଜ୍ଞା, ଯେନ୍ଟାକି ସେଥିଲାଗି ବି ନୋଟିସଟା ପଠାଯାଇଛେ। ଇ ଭଳିଆ ଯଦି ଦେଖମୁ ବୋଲେ, ଆମେ କଥା ହେମୁ ବୋଲେ, ଇ ଭଳିଆ ଯେତେ ବି ଆପଣଙ୍କର ପ୍ରୋବ୍ଲେମ୍ ରହୁଛେ, ପିଏମ୍ କିଷାନ ଯେନ୍ମାନଙ୍କର ବନ୍ଦ ହେଇଯାଇଛେ, ଯେନ୍ମାନେ ପଇସା ଟୋଟାଲ୍ ନାଇଁ ପାଇବା, ତ ସେ ଆଜ୍ଞା ମାନକେ ଇ କାମ ମାନେ କରା ପଡ଼ବା। ତ ସେ ଆଜ୍ଞା ମାନଙ୍କର ନାଁଟା ଆପଣ କେନେ ପାଇବେ? ଯେନ୍ ଦେଖୁଛନ୍, ସେ ଭଳିଆ ଆଜ୍ଞା ମାନଙ୍କର ନାଁଟା ଇନେ ଯେନ୍ଟାକି ଟୋଟାଲ୍ ଗୁଟେ ଗୁଟେ କରି ତାଙ୍କର ନାଁ ମାନେ ସବୁ ଇନେ ଗୁଟେ ଗୁଟେ ଅଛେ। ତ ସେ ଆଜ୍ଞା ମାନେ କେବଲ ଇ ଯେନ୍ଟାକି ଅପଡେଟ୍ କରବେ। ଅପଡେଟ୍ ଆପଣମାନେ କେନ୍ତା କରବେ ନା, ଅପଡେଟ୍ କରବା ଲାଗି ଆପଣଙ୍କର ସିଏସସି ସେଣ୍ଟରରେ କରିପାରବେ କିମ୍ବା ନିଜର ମୋବାଇଲ ନେ ବି ଆପଣ ନିଜେ ଅପଡେଟ୍ କରବେ। ତ ଅପଡେଟ୍ କରବା ଲାଗି ହେଲେ ଆପଣ କେନ୍ତା କରବେ, ଆସନ୍ ମୁଇଁ କହିଦଉଛେ ଆପଣକେ। ସେଥିଲାଗି ହେଲେ ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ବ୍ରାଉଜର ଓପନ୍ କରି ସାରିଲା ପରେ ପିଏମ୍ କିଷାନ ଲେଖିକରି ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କରି ସାରିଲା ପରେ ଦେଖନ୍, ପିଏମ୍ କିଷାନ ଅଫିସିଆଲି ୱେବସାଇଟ୍ ଯେନ୍ ରହୁଛେ ଆପଣଙ୍କର ଡିବିଟି ସାଇଟ୍ରେ, ଇନେ ଆପଣମାନେ କ୍ଲିକ୍ କରବେ। ଇନେ କ୍ଲିକ୍ କଲା ପରେ ଆପଣଙ୍କର ଏଇ ଭଳିଆ ପଳେଇ ଆସବା। ପୁରା ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣ ପହଲା ନିଜର ଷ୍ଟାଟସ୍ ଚେକ୍ କରବେ। ମୁଇଁ ଯେନ୍ ବତାଲି ଆପଣଙ୍କୁ ପହଲା, ତ ସେ ଷ୍ଟାଟସ୍ଟା ଦେଖବା ଲାଗି ହେଲେ ଆପଣ କାଏଁ କରବେ? ଇନେ ଯେନ୍ଟାକି ନୋ your ଷ୍ଟାଟସ୍ରେ ପହଲା ଆପଣ ଷ୍ଟାଟସ୍ଟା ଆଗଲି ଚେକ୍ କରିଦେବେ। ଯଦି ସେ ଭଳି ଆପଣ ଇଲିଜିବୁଲ୍ ଯଦି ଅଛନ୍ ବୋଇଲେ ଆପଣ କାଏଁ କରବେ? Update missing information. ତ ଇ ଜାଗାରେ ହିଁ ଆପଣ ଯେନ୍ଟାକି ଆପଣ ସବୁ ଡିଟେଲଟା ଅପଡେଟ୍ କରା ପଡ଼ବା। ତ ଅପଡେଟ୍ କରବା ଲାଗି ହେଲେ ଦେଖନ୍, ପହଲା ଆପଣଙ୍କର ଯେକୌଣସି ଦୁଇ ପ୍ରକାର ସିଷ୍ଟମରେ ଆପଣ ଅପଡେଟ୍ କରିପାରବେ। ଗୋଟେ ହେଲା ଆପଣଙ୍କର ଆଧାର ନମ୍ବର ଦେଇକରି କରିପାରବେ, ଆଉ ଗୋଟେ ରହୁଛେ ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର। ରେଜିଷ୍ଟ୍ରେସନ ନମ୍ବର ବୋଇଲେ କାଣା ନା, ଯେତେବେଲେ ଆପଣ ପିଏମ୍ କିଷାନ ଷ୍ଟାଟସ୍ ଚେକ୍ କରୁଛନ୍, ସେ ସମୟରେ ଆପଣ ରେଜିଷ୍ଟ୍ରେସନ ନମ୍ବରଟା ଇନେ ଆପଣ କାଢ଼ି କରି ଇନେ ଚେକ୍ କରିପାରବେ। ତ ଏଇଟା ଗୁଟେ ଗଲା, ବୁଝିପାରିଲେ। ଆଉ ଗୁଟେ ଦେଖନ୍, ଆପଣ ରେଜିଷ୍ଟ୍ରେସନ ନମ୍ବର ଯଦି ନାଇଁ ଜାଣବା ବୋଇଲେ ଆପଣ କେନ୍ତା କରବେ? ନୋ your status, ଇ ଜାଗାରେ ସିଲେକ୍ଟ କରବେ, ନୋ your status. ତ ଇନେ ଆପଣ ସିଲେକ୍ଟ କରବେ। ଆସନ୍ କହିଦଉଛେ, ଇନେ ଯେତେବେଲେ ସିଲେକ୍ଟ କରୁଛନ୍, ତ ଇନେ କାଣା ହେଇଛେ ନା, ଆପଣ ରେଜିଷ୍ଟ୍ରେସନ ନମ୍ବର ମାଗୁଛେ। ତ ଆପଣ କାଏଁ କରବେ? Know your registration number. ତ ଯେହେତୁ ଆମେ ରେଜିଷ୍ଟ୍ରେସନ ନମ୍ବର ନାଇଁ ଜାଣବା, ତେଣୁକରି କାଏଁ କର୍ମା? ଇନେ ସିଲେକ୍ଟ କର୍ମା। ଇନେ ସିଲେକ୍ଟ କଲା ପରେ ଦେଖନ୍, କମ୍ପଲସରି ମୋବାଇଲ ନମ୍ବର ଥିବା। ଜଣେ ଜଣେ ଲୋକର ମୋବାଇଲ ନମ୍ବର ବି ଅଲରେଡ଼ି ବଦଲି ବି ଯାଇଛେ। ତ ସେ ଜାଗାରେ କାଏଁ କରବେ? ଇ ଯେନ୍ ଆଧାର ନମ୍ବର ଦେଖଉଛେ, ଇ ଆଧାର ନମ୍ବରଟା ଆପଣମାନେ ସିଲେକ୍ଟ କରବେ। ଆଧାର ନମ୍ବର ସିଲେକ୍ଟ କରବେ, ଚାଷୀର ନାଁରେ ଜମି, ଚାଷୀର ନାଁରେ ଯେନ୍ ଆଧାର କାର୍ଡ ଅଛେ, ସେ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥିବା କଥା। ସେ ଆଧାର ନମ୍ବର ଦେଇକରି ଇନେ ଆପଣ କ୍ୟାପଚା କୋଡ୍ ଭରି ଦେଇକରି ଗେଟ୍ ଓଟିପି ଦେଲେ ଆପଣ ରେଜିଷ୍ଟ୍ରେସନ ନମ୍ବର ବାହାରି ଯିବା। ରେଜିଷ୍ଟ୍ରେସନ ନମ୍ବର ବାହାରି ଗଲା ପରେ ଆପଣ କାଏଁ କରବେ? ବେକ୍ କରି କରି ଆପଣ ତଲକେ ପଳେଇ ଆସବେ। ପଳେଇ ଆସିକରି ଇନେ କାଏଁ କରବେ, ଯେନ୍ଟାକି ଆପଣଙ୍କର ଷ୍ଟାଟସ୍ ବି ଇନେ ଆପଣ ଚେକ୍ କରିପାରବେ। ତାପରେ ଅପଡେଟ୍ ମିସିଂ ଅପସନରେ ଯାଇକରି ଆପଣ ଯେନ୍ଟାକି ନିଜରଟା ନିଜେ ଅପଡେଟ୍ କରିପାରବେ। ତ ଏଇ ହିସାବେ ଆପଣମାନେ ନିଜରଟା ନିଜେ କରନ୍, କାଁ ଯେ ସମୟ ବହୁତ କମ୍ ଅଛେ। ଆପଣକେ 2 ମାସର ଟାଇମ୍ ଦିଆଯାଇଛେ, ଆଉ 2 ମାସ ଭିତରେ ଯଦି ଆପଣ କାମ୍ ନାଇଁ କରୁଛନ୍ ବୋଇଲେ ଆପଣଙ୍କ ଟୋଟାଲ୍ ଆଗାମୀ ଦିନରେ ଆପଣ ପିଏମ୍ କିଷାନ ଯୋଜନାରୁ ପଇସା ପାଇ ନାଇଁ ପାରନ୍। ତ ସେଥିଲାଗି ଆଜ୍ଞା, ଏଇ ଭିଡ଼ିଓକୁ ସମସ୍ତଙ୍କ ପାଖେ ସେୟାର କରିଦିଅନ୍, ସମସ୍ତେ ଏଇ କାମଟା କରବା ଜରୁରୀ ଏ।